ଜୟ ମା ସମଲେଇ, ସମସ୍ତଙ୍କୁ ଜୁହାର। ଆଶା କରୁଛେ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁ। ତ ଆଜି ବୁଲି ଯିମା ଆମର୍ ଅଫିସ୍‌କେ, ମାନେ ଆମର୍ ବଏଲେ ମୋର୍ ଅଫିସ୍‌କେ। ତ ଦେଖାମି କେନ୍ ଲଗେ ଆମର୍ ଅଫିସ୍ ଅଛେ ଆର୍ କାଁ କାମ୍ କରସି ମୁଇଁ। ତ ଚାଲ ଘରୁ ବାହାରମା ଆମେ। ତ ଫାଇନାଲି ମୁଇଁ ଇଟା ଗାଁରୁ ବାହାରି ଗଲା। ଦେଖ, ଆମର ଇଟ୍ ଗଦା। ବେଲେ ଇଟ୍ ମାନେ ଇନ ଜଲେଇଛନ୍। ଆମର୍ ଗାଁର ବ୍ୟାକଗ୍ରାଉଣ୍ଡ ଦେଖ, କେନ୍ତା ଅଛେ ଯେ ଜଙ୍ଗଲ ଏରିଆ ହେ। ରହ, ବ୍ୟାକ୍ କ୍ୟାମେରାରେ ଦେଖଉଛେଁ। ଚାରିଆଡ଼େ ଖାଲି ଜଙ୍ଗଲ ଅଛେ। ଜଙ୍ଗଲ ଅଛେ, ହେଥିର୍ ଲାଗି ଆମର୍ ଗାଁରେ ଟିକେ ନେଟୱାର୍କ ନି ଆସେ, ଆମର୍ ଘରେ ବି ନେଟୱାର୍କ ନି ଆସେ, ବହୁତ ପ୍ରୋବ୍ଲେମ୍ ହେସି ରିଲ୍ସ ବନାବା ଲାଗି। ମୁଇଁ ଯେତେବେଲେ ଅଫିସ୍ ଆଏସି ତ ଲଛିପୁର ଗାଁ କ୍ରସ୍ କରିକିନା ଆଏସି। ଲଛିପୁର ଗାଁ ଏବେ ଜଷ୍ଟ କ୍ରସ୍ କଲି। ଦେଖ, ଗାଁ ତ ଇଟା ସୁଟିଂ କରିନି ହେ, ଯେହେତୁ ଗୁଟେ ଲୋକ୍ ଅଛେ, ହେଥିର୍ ଲାଗି ଗାଁ ଭିତରେ ସୁଟିଂ ନି କରି ପାରନା। ଆସବାଟା ଏଖନ୍ ମେନ୍ ରୋଡ୍‌ରେ କରୁଛେଁ। ଲଛିପୁରକେ ତ ବହୁତ ଲୋକ୍ ଜାନିଥିବେ ଆମର୍ ନୂଆପଡ଼ା ଡିଷ୍ଟ୍ରିକ୍ଟରେ। ଆଉ ଏବେ ତ ରିସେଣ୍ଟଲି ଗୋଟେ କେସ୍ ବି ହେଇଥିଲା, ଯେନ୍ଟା ଆକ୍ସିଡେଣ୍ଟ କେସ୍, ଚାର୍ ଜଣର ଯେନ୍ ସ୍ପଟ୍ ଡେଥ୍ ହେଇଯାଇଥିଲା ତ ଲଛିପୁର ଚକ୍‌ରେ। ତ ଲଛିପୁର ଆମର୍ ଗାଁରୁ 1 କିଲୋମିଟର ପଡ଼୍ସି। ଲଛିପୁର ମେନ୍ ରାସ୍ତାରେ ଅଛେ, ଆର୍ ଆମର୍ ଗାଁ ଟିକେ 1 କିଲୋମିଟର ଭିତରେ ଅଛେ। ତ ଚାଲ, ରାସ୍ତାରେ ଅଛେ ଏଇଛନ୍ ମୁଇଁ, ଅଫିସ୍ ପହଞ୍ଚମା। କେତେ ସୁନ୍ଦର ରାସ୍ତା ଦେଖ, ଆମର୍ ଗାଁରୁ ଖରିଆର ଗଲା ବେଲେ। ତ ଫାଇନାଲି ମୁଇଁ ପହଞ୍ଚି ଯାଇଛେଁ ଆମର୍ ଅଫିସ୍ ପାଖକେ। ମୋର୍ ଅଫିସ୍ ପାଖକେ, ସରି। ତ ଦେଖ ଯା କେନ୍ ଜାଗାରେ ମୋର୍ ଅଫିସ୍ ଅଛେ ଯେ। ଏଟା ହେଲା ମେନ୍ ରାସ୍ତା। ମୁଇଁ ଇଆଡ଼ୁ ଆଇଲି, ଦେଖେଇ ଦଉଛେଁ ରହ ବ୍ୟାକ୍ କ୍ୟାମେରାରେ। ତ ମୁଇଁ ଇଟା ସିଧା ସିଧା ଆଇଲି ମେନ୍ ରାସ୍ତାରେ। ତ ଆଗ ମୋର୍ ଅଫିସ୍ କେନ ଥିଲା କହି ଦଉଛେଁ ରହ। ଇ ଯେନ୍ ବିଲ୍ଡିଂ ଦେଖୁଛ, ବଡ଼ ବିଲ୍ଡିଂ, ଇନ ଥିଲା ଅଫିସଟା। ଲାଷ୍ଟକେ ଏବେ ସିଫ୍ଟ ହେଇଛେ, ତ ଆଜି ପୂଜା ଚାଲିଛେ ଅଫିସରେ, ଯେହେତୁ ଓପନିଂ କଲୁ, ତ ଲେଫ୍ଟ ସାଇଡ୍ ପଲେଇ ଆଇଛୁ, ରାଇଟ୍‌ରୁ ଲେଫ୍ଟକେ ପଲେଇ ଆଇଲୁ। ତ ଚାଲ ଭିତର ଯିମା, ପୂଜା ଦେଖମା। ଇଟା ମାନେ ନି ବନବା ତା ରାସ୍ତା, ଯେହେତୁ ଇଟା କାମ ଏବେ ଏବେ ଚାଲିଛେ, କମ୍ପ୍ଲିଟ ନି ହବା ତା, ବାହାରେ ପ୍ଲେନ୍ ନି କରବା, ସବୁ ହେବା। ଦେଖୁଛ, କ୍ୟାମେରା ମାନେ ଧରିକରି ଆଇଛନ୍ ପିଲାମାନେ, ପୁରା ଖୁସି ହେଇଯାଉଛନ୍। ପୂଜା ଚାଲିଛେ ତ ନୂଆ ଅଫିସରେ, ସେଥିର୍ ଲାଗି ପୁରା। ଇଟା କାଣା ଟେଲିକାଷ୍ଟ ହବା କେଁ? ଦେଖ, ସବୁ ଲୋକ୍ ଗାଧି କରି ଆଇଛନ୍, ଜଗା ନି ଗାଧି କରି ପଲେଇ ଆଇଛନ୍ ପୂଜା ନେ ଦେଖିବାର। ଫଟୋ ବି ପଲେଇ ଆସିଛେ ମୋର୍। ଭଲ୍ ଫଟୋଗ୍ରାଫର ହେ ତମେ ଗୋଟେ, ଭଲସେ ଉଠେଇ ଜାନୁଛ ଫଟୋ। ପୂଜା ଚାଲିଛେ ଦେଖ। ହଁ, କେନ୍ତା ଫଟୋ ସୁଟ୍ ଚାଲିଛେ ତାକର୍, କ୍ୟାମେରା ଆନିକରି। ତମେମାନେ ସୁନ୍ଦର ଦିଶବାର ରାଜ ଧରା ପଡଲା ଆଜି ଯେ DSLR ନେ ଫଟୋ ଘିଚୁଛ, ହେଥିର୍ ଲାଗି ତମେ ଚିକନ ଚାକନ ଦିଶୁଛ ତମେ ଦୁଇଟା। ମୋବାଇଲ ନେ ଭଲ୍ ନି ଦିଶ ହେଥିର୍ ଲାଗି। ଅଫିସରେ ମୁଇଁ କେନ୍ ଲଗେ ବସସି, ସେଟା ଦେଖେଇ ଦଉଛେ, ଆସ। ଏଟା ହେଲା ସିଷ୍ଟମ। ବସିକରି କାମ କରବାଟା ହେ। ଏନ୍ତା ପରମାନେଣ୍ଟ ନାଇଁ ନା କି ଇନ ମୁଇଁ ବସମି, କି ସେ ସିଷ୍ଟମରେ ମୁଇଁ ବସମି। ଯେନ୍ ସିଷ୍ଟମରେ ଯାହାର କାମ ପଡଲା, ଯେନ ବି ଖାଲି ଥିବା, ସେନ ବସିକରି ତାଙ୍କର କାମ କରସନ୍। ତ ବହୁତ ଲୋକର ମାଇଣ୍ଡରେ ଗୋଟେ କ୍ୱେଶ୍ଚିନ୍ ଆସୁଥିବା କି ମୁଇଁ କେନ୍ ଅଫିସରେ କାମ କରସି। ତ ଅଫିସ ତ ଦେଖାଲି କେନ୍ ପାଖେ ଅଛେ ଯେ, ମେନ୍ ରୋଡରେ ହିଁ ଅଛେ। ଆଗେ ରାଇଟ୍ ସାଇଡ୍ ଥିଲା, ଏବେ ମୋର୍ ଘରୁ ଆଇଲା ଟାଇମରେ ଲେଫ୍ଟ ସାଇଡ୍‌କେ ପଡ୍ସି ଅଫିସ। ତ ଅଫିସର ନାଁ ହେଲା ଆମର୍ ଫ୍ଲିପକାର୍ଟ ଡେଲିଭରି ଅଫିସ, ଯେନ କି ପିଲାମାନେ ଡେଲିଭରି କରି ଯାଏସନ୍, ପାର୍ସଲ ମାନେ ଘର ଘରକେ ମଙ୍ଗଉଛ ଯେନ୍ଟା ଡେଲିଭରି କରସନ୍ ଫ୍ଲିପକାର୍ଟର। ଖାଲି ଫ୍ଲିପକାର୍ଟର ଆଏସି, ଆଉ ଗୋଟେ ସେକେଣ୍ଡ ଆମର୍ ମିନ୍ତ୍ରାର ବି ଆଏସି, ଆଉ ଅଲଗା ଅଲଗା ସାଇଟ୍‌ର ବି ଆଏସି ଗୋଟେ ଗୋଟେ, ବଟ୍ ଆମାଜନର ନି ଆସେ। ତ ମୋର୍ ଅଫିସ ଦେଖଲ, କିଏ ମତେ ଭେଟବାକେ ଚାହବ ବୋଇଲେ ମୋର୍ ଅଫିସକେ ଆବ, ମୁଇଁ ଆଭେଲେବଲ୍ ରହେସି ଅଫିସରେ ସବୁବେଲେ। ଆଉ ଚାଲ ଅଫିସ ଭିତରକେ ଆଉ ଥରେ ଯିମା। ପ୍ରସାଦ ବଣ୍ଟନ ହଉଛେ, ଏଇଟା ଦେଖ, ଚାଲିଛେ। ଇଟା ପିଲାମାନେ ତାକର୍ ନିଜର୍ ନିଜର୍ ଏରିଆର ପାର୍ସଲ ବାଛୁଛନ୍। ଯେନ୍ ଏରିଆକେ ଯିଏ ଯାଏସନ୍, ସେ ଏରିଆର ବାଛବେ ଆଉ ନେଇ କରି ଯିବେ। ଆମର୍ ତିନିଟା ପିନ୍‌ରେ କାମ ହେସି। ଲଭର୍ସ ମାନକେ ଦେଖା ହଉଛେ ନା, ପ୍ରେମ ପାଗଲ ମାନେ। ଏଟା ଆମର ହଡଲ ଚାଲିଛେ ଦେଖ, ଦୁଃଖ ସୁଖ ସବୁ ପରଫର୍ମାନ୍ସର କଥାବାର୍ତ୍ତା ଚାଲିଛେ ଏଇଟା ହଡଲରେ। ଯାତ୍ରା ଦେଖା ଖର୍ଚ୍ଚା ଦବ। ଚାଲ। ମୁଇଁ କାଁ କାମ କରସି ଜାନଲ? ମୁଇଁ ଆକ୍ଚୁଆଲି ଫ୍ଲିପକାର୍ଟ ଅଫିସରେ ରିକ୍ରୁଟର ଅଛେଁ। ତ ଆଜି ଜାନିଗଲ ମୁଇଁ ରିକ୍ରୁଟର ଅଛେଁ ବୋଲିକରି। ରିକ୍ରୁଟର ବେଲେ ପିଲାମାନେ ଯେନ୍ମାନେ ଅଛନ୍, ମୋର୍ ଅଣ୍ଡରରେ ଆଠଟା ଅଫିସ୍ ଆସି, ତ ସେନ ପିଲାମାନେ ଯେନ୍ତାକି ଜଏନ୍ କରବା ଥିବା ଡେଲିଭରି କାମ କରବାର୍ ଲାଗି, ତ ମୁଇଁ ଜଏନ୍ କରାସି ପିଲାମାନକେ। ଆଉ ସାଲାରୀ ପତର ଯେତେ ବି ଇସ୍ୟୁ ରହେସି, ଆଇଡି କ୍ରିଏଟ୍ କରବାର ରହେସି, ଅନବୋର୍ଡିଂ କରବାର ରହେସି, ଏଟା ମୁଇଁ ଦେଖସି। ତ ମୋର୍ ଜବ୍ ହେଲା ସେଟା। ଆଉ କାଣା କହେବି, ସବୁ ତ ଜାନ, ଏତ୍କି ଥାଉ, ପରେ କଥା ହେମା। ତ ରଖୁଛେଁ ମୁଇଁ, ଟାଟା। ସବୁ ଖୁସ୍ ଥିବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ, ଆଉ ଟିକେ ସପୋର୍ଟ କରିଦେବ।